ଗୁଡ୍ ମର୍ଣ୍ଣିଂ। ସକାଳୁ ବନୁଛେ ଆମର୍ ନାସ୍ତା, ବିରି, ସରି, ବିରି ଚାଉଲର ଚକୁଳି। ଦେଖ। ଆଜି ଟିକେ ବାଦଲ କରୁଛେ ଆମର୍ ଆଡ଼େ, ବର୍ଷା ବର୍ଷି ହେବା କେଁ କେଜାନେ। ଦେଖ, ଇଆଡ଼େ ଚକୁଲି କରୁଛେ, ଟାଇମ୍ ହେଇଛେ 8। ଇଆଡ଼େ ଟିକେ ଦାଏଲ୍ ବସେଇ ଦେନି। ସକାଳୁ 8 ବଜେନୁ ଆମର୍ ରନ୍ଧା ବଢ଼ା ଷ୍ଟାର୍ଟ କରିଦେନି। ଦାଏଲ୍ ସିଝୁଥିବା, ତାପରେ ତ ପାଏନ୍ ଫୁଟବାର୍ କେ ଟାଇମ୍ ଲାଗ୍ବା ଆରୁ ତ ଯେନ୍ ହେଉଥିବ ଆରୁ। ଏ ମାମ୍ ଖାଇଆ ଆସ, ମାମ୍ ଖାଇ ଆସ। ଆଦି ଆ ଖାଇଆ। ଆମେ ଟିକେ ବନାମା ଚକିଲରେ ଲାଗି ଟିକେ ଚଟନି। ଦେଖ, ଅଦା, ରସୁନ, ବାଦାମ, ପିଆଜ, ଟମାଟୋ ଟିକେ ଭାଜି ଦେଇକରି ତାରପରେ ପେଷ୍ଟ କରିଦେଲେ ତାରପରେ ପଡ଼ିଯିବା। କହ ରେ, କାଣା ଦେଖିବୁ? କାଣା ଦେଖିବୁ? ହାଇ ପାରୁଛୁ ଯେ। 11 ବାଜବାକେ 5 ମିନିଟ୍ ଅଛେ, ମୁଇଁ ନାସ୍ତା କରୁଛେଁ। ଆଜିକା ପାଏନ୍ ଦେଲା ବେଲେ ଟିକେ ଲେଟ୍ କି ଗାଧେଇ ଯାଉଛେ, ଉଇଲ୍ ଶାଗ୍ ସିଝାଇକି ରଖିଗଲେନ। ଆମର୍ ମୁନଗା ବି ସିଝି ଯାଇଛେ। ଇଆଡ଼େ ବସିଛେ ଗୁରସ୍। ଚલો ଟିକେ ନାସ୍ତା କର୍ମା। ଦାଏଲ୍ ରାନ୍ଧି ସାରିନିନ 8 ବଜେନୁ ହେଲା। ଦାଏଲ୍ ଭାତ୍। ପାଏନ୍ ଠିକ୍ ଟାଇମ୍ରେ ଦେଇଦେସି ବେଲେ କିଛି କରି ନି ପାରେ। ଗାଧବାର୍ ଲେଟ୍ ତ ଖାଏବାର୍ ଲେଟ୍ ତ ରାନ୍ଧବାର୍ ଲେଟ୍। ଚଲୋ। ରାନ୍ଧବାର୍ ଟାଇମ୍। ଏଟା ସିଝା ହେଇଛେ ବାପାର୍ ଲାଗି ଗୁଟେ ଅଣ୍ଡା। ତାରପରେ ଏଟା ବଡ଼ି ଭଜା ହେଇଛେ, ରାନ୍ଧମା ଉଇଲ୍ ଶାଗ୍, ପିଆଜ ଟମାଟର ଭଜା ହେଇଯାଉଛେ। ଆମର୍ ଉଇଲ୍ ଶାଗ୍ ହେଇଗଲା କମ୍ପ୍ଲିଟ୍। ଏଟାକେ ଢାପି ଦଉଁ। ତାରପରେ ଗୁଟେ ବନେଇଦେମା ଆମର୍ ଛୋଟା ବଗିର୍ ଲାଗି ଗୁଟେ ଅଣ୍ଡାର ଆମଲେଟ୍। କିଛି ନି, ଜଷ୍ଟ ଟମାଟୋ, ପିଆଜ, ଧନିଆ ପତର୍ ଟିକେ, ହାଲକା ନୁନ୍ ଟିକେ। ଆମର୍ ମୁନଗା ତରକାରୀ ଦେଖ ହେଇଗଲା ରେଡି। ଆଜି ମସଲା ନି ବାଟିନୁ, ପାଉଡର ମସଲାରେ କରିଦେଇଛୁ, କଧରା ଲାଗ୍ଲାନ। ଆଉ ଏଇଟା ଆଜି ପକାମୁ ଚଉଲ୍ ବଡ଼ି, ତ ବିରି ଟିକେ ଥିଲି, ଚଉଲ୍ ଟିକେ ରଖିଦେଇଥିମା, କାଲି ବନାମା। ଆର୍ ନାଇଁ ସେ ଦେଖ, ଶୁଖିଯିବା, ତାପରେ ଫିର୍ ପାଏନ୍ ଦେବୁ ବେଲେ ଚାଉଲ୍ରେ ବେଶୀ ଇଏ ହେଇଯିବା ବେଲେ। ଏବେ ନି ଉତରୁ ବେଟା। ଦେଖ, ଏଇଟା ଆମର ଆଜି ଚଉଲ୍ ବରି ପାଗ୍ ଜାନିକରି ବି ପକେଇଛୁଁ। ଆଜି ଟିକେ ବାଦଲ୍ ବି କରୁଛେ, ବେଶୀ ଖରା ନି କରବା। ଏଇଟା 12-1 ବଜେ ପକଉଛୁ, ସକାଲୁ ପକେଇଥିଲେ ଶୁଖି ସାରିଥିତାନ। କାମରେ ବିରି ଲାଗି ନି ପକାବା। ଆକ୍ଚୁଆଲି ଯେବେ ବି ପକାଲେ ଦୁଇଟା ଛୁଞ୍ଚି କି ଦୁଇ ଲୋକ୍ ପକାଲେ ଜଲଦି ଶୁଖିଯିବା। ବାନ୍ନା କିନା ବରି ପକଉଛୁ। ଏ ଗରମଟା ଏଟା ନିଜେ ହାରେ। ଦେଖ। କାହିଁ? ବହରା ହେ, ବହରା। ଭାଙ୍ଗବୁ ତ। ଭାଙ୍ଗବୁ ବେଲେ ହେନ୍ତା ଯାହିଁ ତାହିଁ କରି ପକାବୁ ବେଲେ ବଡ଼ କରି କେଡ଼େ ଡବା ଧରବା ଦେ ଭରବା, ହେଡ଼େ ଉସାର କରବୁ ବେଲେ। ବହରା। ଜଲଦି ନି ବାଜିଗଲା। ଲଗା, ଏଟା ଲଗା, ଘରବ ନା। କୁକୁଡ଼ା କୁଡ଼ୁନ୍ ନି କୁଡ଼ୁନ୍, ସେ ମିଣ୍ଟ ଗଛ ଅଛି, ହେଟାକେ ଖାଇ ଦଉଛନ୍ ପତର୍ କେ। ମାନେ କାଁ ପତର୍ ଆନି ଖାଇବେ ଗୋ, ସବୁ ପତର୍ ଖାଇ ଦଉଛନ୍ ଆରୁ। ପୁରା ବାଦଲ ଦେଖ, ପୁରା ପାଗ୍ କେନ୍ତା କରିଦେଲାନ, ବର୍ଷା ବୁର୍ଷି ହେଇପାରେ। ବର୍ଷାରେ ଧୁକା ପବନ ମସ୍ତ କରବା ପୁରା। ପାଗ୍ ପୁରା ଚେଞ୍ଜ, ଟିକେ ଗରମ ଲାଗିଯାଇଥିଲା ନା, ପୁରା ଥଣ୍ଡା ଲାଗୁଛେ ପୁରା। ଆଉ ମୋର୍ ରୋଜ୍ କେନ୍ତା ମସ୍ତ ଦିଶୁଛେ ଦେଖ। ଟିକେ ପାଣି ଏନ୍ତା ଟାଇମ୍ରେ ତ ଟିକେ ହୁଏନି, ବୋଇଲେ ଛୋଟ ଛୋଟ ହେଇଯାଉଛି। ଏବେଟା ନାଇଁ, ଏ କଣ୍ଟା, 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 କଣ୍ଟା ବାବା। ଦେଖ, ଏଟା ରାତି ହେଲା ପରେ ଟିକେ ଟିକେ ବର୍ଷା ଭୁରି ଭୁରି କରି ଆସଲାନ। ଆଉ ଏଟା ତ କିଛି ନି ଦିଶବା। ପାନି। ଆଉ ମୋର୍ ଟିଆ ବାହାରେ ଦାଦାର ସାଙ୍ଗେ ବୁଲୁଛେ। ଆରେ ଆୟା। ଆ ବେଙ୍ଗ ଦେଖମା, ଘରେ ଦେଖମା, ବେଙ୍ଗ ଦେଖମା। ଆ, ଆ, ଆ। ଟାଣି ଦେଲା, ନକଟା ବୋଲିକିରି। ହେ ଗୁଜାଟା କୁଚି କୁଚା ହେବା। ହଁ, ଦେଖ, ବୋହରେ ଦେଲା, ଦେଖ। ଜାନଲୁ ନ। ଠିକ୍। ନା, ନି ଖାଏ ସେ, ପୁରୀ ଟିକେ ଖୁଏଇ ଖାଇବା ବୋଲେ। ଆମର୍ ବାବୁମାନେ ତ ବାର୍ଥଡେ ଘର୍ ଯାଇଥିଲେ, ପୁରୀ ତରକାରୀ ଆନିଛନ୍। ଏଇ ତ ଛୁଆ ତ ଖାଏନି। ଆଉ ରାତିରେ ଆମର ହେଇଛେ ଦାଏଲ୍ ଆଉ ତରକାରୀ।